ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ଜୟ ମା ସମଲେଇ। ଆଉ ଇଟା ହେଇଛେ ସକାଲର୍ 5 ବଜିଛେ। ମୁଇଁ ଦେଖୁନ୍ ଫୁଲ୍ ତୁଲୁଛେଁ, ଆପଣମାନେ ଜାନି ପାରୁଥିବେ ଫୁଲ୍ ତୁଲୁଛେଁ ମାନେ ମୁଇଁ କେନ୍ ମନ୍ଦିର୍କେ ଯାଉଥିବି କି କେନେ ବି ଯେନେ ବି ଯାଉଥିବି ବୋଲେ ମୁଇଁ ଇଟା କହିଦଉଛେଁ, ଇଟା ମୁଇଁ ମନ୍ଦିର୍ ଯାଉଛେଁ କହୁନ୍। ମୁଇଁ ଆଉ ଦାଦା ଗୁଟେ ଯାଉଛୁଁ ମନ୍ଦିର୍। ଆଉ ଇଟା ଆମର୍ ପାଖେ ଅଛେ କହୁନ୍, ଆମର୍ ଗାଁରୁ ହେବା ହେଲେ ବି 12-13 କିଲୋମିଟର କେତେ ହେବା, ପାଖରେ ନ ଅଛେ। ବହୁତ ସୁନ୍ଦର ମନ୍ଦିରଟେ ଅଛେ କହୁନ୍, ବହୁତ ଭଲ୍ ଲାଗ୍ବା। ଆପଣଙ୍କ ସାଙ୍ଗେ ତାହେଲେ ଯିମା ମୋର୍ ସାଙ୍ଗେ, ଆଉ ସେନେ ଆପଣଙ୍କୁ ବି ଦେଖାବି ସେ ଜାଗାଟା କେନ୍ତା ଅଛେ, କାଣା ଅଛେ, ସବୁ ଦେଖାବି। ଆଉ ମୁଇଁ ସେ ଦାଦାଙ୍କୁ ୱେଟ୍ କରିଛେଁ କହୁନ୍, ତାଦେ ଆସୁଛନ୍ ଏଖେନ୍, ଆସିଗଲେ। ଇଟା ସେ ଦାଦା, ତାଙ୍କର୍ ସଙ୍ଗେ ଯିବି ଏଖେନ୍। ଆଉ ଏଖେନ୍ ଆମେ ବାହାରି ଗଲୁ କହୁନ୍। ଆମେ ଇଟା ବାହାରି ଗଲୁ କହୁନ୍ ଆମର୍ ଗାଁ ନୁ, ଇଟା ଆମର୍ ଗାଁ ନୁ ବାହାରୁଛୁଁ ଆଉ ଯାଉଛୁଁ ଆମେ ଇଟା ମା ମେଟାକାନୀ ମନ୍ଦିର୍, ଯେନ୍ଟା କି ଆମର୍ କପଙ୍ଗ ନେ ଅଛେ ଆଉ ଭସ୍ମା ନୁ 7-8 କିଲୋମିଟର ଅଛେ। ଇଟା ଆମେ ରେମଡ଼ା ଛକ୍ ନୁ ପାର୍ ହେଲୁ କହୁନ୍, ଯେନେ କି ମୁଇଁ ଦୌଡ଼ିକେ ଆଏସି। ଜାଗାଟା ଦେଖୁନ୍ କେତେ ସୁନ୍ଦର ଅଛେ, ବହୁତ ସୁନ୍ଦର ଅଛେ ଜାଗାଟା। ଦେଖୁନ୍, ସାଇଡ୍ ସାଇଡ୍ କାଜୁ ଫିଲ୍ଡ ଏ ଆଉ କାଜୁ ବଗିଚା ମାନେ ଆଉ ମଝିଟା ରୋଡ ଏ, ବହୁତ ସୁନ୍ଦର ଲାଗ୍ସି କହୁନ୍। ଯାଉଛୁଁ, ଚାଲୁନ୍, ଆପଣ ମାନକେ ମୁଇଁ ନେଇକରି ଯିବି ଆଉ ହେନର୍ ସୌନ୍ଦର୍ଯ୍ୟ ସବୁ ଆପଣ ମାନକୁ ବି ଅନୁଭୂତି କରାବି। ମୋର୍ ଆଖି ଆଡୁ ମୁଇଁ ଯେନ୍ତା ଦେଖବି, ଆପଣ ମାନକୁ ବି ଦେଖାବି ଭଲ୍ ଭଲ୍ ଜାଗା ଗେରା। ଆଉ ଇଟା ଆମେ ପହଞ୍ଚି ଗଲୁ ଭସ୍ମାର୍ ବ୍ରିଜ୍, ଯେନ୍ଟା କି ଆମର୍ ହେ ଭସ୍ମା ନ ଅଛେ। ଆଉ ବ୍ରିଜ୍ ଟା ଦେଖୁନ୍, ପାଏନ୍ ଭରିଛେ, ବେଶୀ ତ ପାଏନ୍ ନି ଭରି କହୁନ୍, ବହୁତ କମ୍ ଅଛେ ଏଖେନ୍। ଫାଷ୍ଟ ଫାଷ୍ଟ ବହୁତ ପାଏନ୍ ଥିଲା। ଆଉ ଏଖେନ୍ ଦେଖୁନ୍, ହଁ, ଭସ୍ମା ନୁ ବେଶୀ ନି, ଇଟା 8 କିଲୋମିଟର ହେବା କହୁନ୍। ଆମେ ଇ ଜାମତଲିଆ ବାଟୁ ହେଇକି ଯିମୁ, କୁଣ୍ଡୁକେଲା ବାଟୁ ବି ଯିସନ୍ କହୁନ୍, କୁଣ୍ଡୁକେଲା ବାଟୁ ବି ହେନ୍ତା 9-10 କିଲୋମିଟର କେତେ ଅଛେ କହୁନ୍, କିନ୍ତୁ ଫାଷ୍ଟ ଆମେ ଇ ବାଟୁ ଭାଗ୍ସୁଁ କହୁଛୁଁ। ଇ ବାଟଟା ଦେଖିଥାଉଁ, ଆସ୍ଲା ବେଲେ ସେ ବାଟେ ହେଇକିରି ଆସ୍ମୁ। ଆଉ ଦେଖୁନ୍, ପାଏନ୍ ଭରିଛେ କହୁନ୍ ଇଟା, ବେଶୀ ନି, ଫାଷ୍ଟ ଯେତେବେଲେ ପାଏନ୍ ଆସ୍ଲା ହେତେବେଲେ ଭରିଥିଲା। ଆଉ ଇଟା ହେଲା ଆମର୍ ଓଭର ବ୍ରିଜ୍, ଯେନ୍ଟା କି ଭସ୍ମା ନେ ଅଛେ। ଆଉ ଇଟା NH ଯାଇଛେ ସୁନ୍ଦରଗଡ଼ ଝାରସୁଗୁଡ଼ା, ଯେନ୍ଟା କି ସମ୍ବଲପୁର ହେଇକିରି ସିଆଡ଼େ ବରଗଡ଼ ଯାଇଛେ ସିଆଡ଼େ। ଆଉ ଦେଖୁନ୍ ରୋଡଟା, ଆସିଗଲୁ ଭସ୍ମା ନେ ଯେନ୍ ଜଏଣ୍ଟ ହେଇଛେ କହୁନ୍, ଆମର୍ ଇଆଡ଼ୁ ମଙ୍ଗଳପୁର ଆଡ଼ୁ ଆସ୍ବାର୍ ଲାଗି କହୁନ୍, ଇଟା ଭସ୍ମା ନେ ଜଏଣ୍ଟ ହେଇଛେ। ଆଉ ଏଖେନ୍ ଆମେ ଯାଉଛୁଁ ପେଟ୍ରୋଲ ଟାଙ୍କି ଟିକେ ଯାଉଛୁଁ କହୁନ୍, ପେଟ୍ରୋଲ ଟିକେ ଭରବାର୍ ଲାଗି, କାଏଁ ଯେ କି ଗାଡ଼ି ଥି ପେଟ୍ରୋଲ ନି ଥିଲା। ଯଦି ହେଆଡ଼େ ଜଙ୍ଗଲ ଅଛେ କହୁନ୍, ଯଦି କିଛି କାନା ସରି ସୁରା ଗଲେ ପେଟ୍ରୋଲ, ଆମେ ଅସୁବିଧା ଥି ପଡ଼ିଯିମୁ, କେନେ ଠେଲି ଠେଲି ଆନ୍ମୁ, ହେଥିର୍ ଲାଗି ଟିକେ ଭରି ଦେସୁଁ ଇନେ କହେଲୁ। ଆଉ ଇଟା ଆମର୍ ଭସ୍ମା ପେଟ୍ରୋଲ ଟାଙ୍କି ନେ ପେଟ୍ରୋଲ ଟିକେ ଭରି ପକାଲୁ। ଇଟା ହେଲା ଆମର୍ ଜାମତଲିଆ ରୋଡ, ଯେନ୍ଟା କି ଏଖେନ୍ ଭସ୍ମା ନୁ ପାର୍ ହେଇଗଲୁ ନ କହୁନ୍, 2-3 କିଲୋମିଟର ଆଗାଡ଼ି ପଲେଇ ଆସ୍ଲୁ ନ, ଏଖେନ୍ ଜାମତଲିଆ ହେଇକରି ଆମେ ଯିମୁ। ଦେଖୁନ୍, ଭିଉ ସବୁ କେତେ ସୁନ୍ଦର ଦିଶୁଛେ। ଆମେ ଇଟା ସେ କପଙ୍ଗ ଆଡ଼େ ଆସିଗଲୁ ନ କହୁନ୍, କବଙ୍ଗ କହେସନ୍, କବଙ୍ଗ। ଆଉ ଇଟା କବଙ୍ଗ ନୁ ଟିକେ 3 କିଲୋମିଟର ଆଗାଡ଼ି ଅଛେ କହୁନ୍। ଆଉ ଆମେ ଇଟା ପଚରି ପଚରି ଯାଉଛୁଁ, କାଏଁ ଯେ କି ସେ ନେଟୱାର୍କ ନି ଥାଏ କହୁନ୍। ଆପଣ ପୁରା ପରଫେକ୍ଟ ଜାନିଥିବେ ହେଲେ ଆସ୍ବେ, ନାଇଁ ତ ପଚରି ପଚରି କେ ଯିବେ, କାଏଁ ଯେ କି ନେଟୱାର୍କର ଟିକେ ପ୍ରୋବ୍ଲେମ୍ ଥିସି ସେ ଜାଗା ଥି। ଦେଖୁନ୍, ସୁନ୍ଦର ସୁନ୍ଦର ପାହାଡ଼ ପୁରା, ମାନେ ଗଛ୍ ପୁଟ୍ କେତେ ସୁନ୍ଦର ଦିଶୁଛେ, ମଝି ଥି ରୋଡ ଅଛେ, ବହୁତ ସୁନ୍ଦର ଲାଗ୍ସି ପୁରା। ପ୍ଲିଜ୍ ଲାଇକ୍ କରିଦେବେ ଭିଡିଓଟା। ଆଉ କେତେ ସୁନ୍ଦର ଦେଖୁନ୍, ଗ୍ରୀନି ଗ୍ରୀନି ପୁରା, ବହୁତ ସୁନ୍ଦର, ପୁରା ଦିଲ୍ ଖୁସ୍ ହେଇଯିବା ଏତେ ସୁନ୍ଦର ଜାଗାକେ ଦେଖିକିରା। ମାନେ ଆପଣ ପୁରା ଅଧା ବାଟ ହିଁ ମନ ଭରିଯିବା ଆପଣଙ୍କୁ, ଏତେ ସୁନ୍ଦର। ଆଉ ଇନେ ଗୁଟେ ମା ମାଣିକେଶ୍ୱରୀ ମନ୍ଦିରଟେ ଥିଲା, ଜୟ ମା ମାଣିକେଶ୍ୱରୀ। ଆଉ ଇନେ ବେଶୀ ଦୂର ନିନ, ପାଖେ ପହଞ୍ଚି ଗଲୁନ ଆଦେ ଆମେ। ଆଉ ଚାଲୁନ୍, ଆପଣ ମାନକେ ନେଇକରି ଯିବି ଏଖେନ୍, ମାଙ୍କ ଦର୍ଶନ କରାବି। ବହୁତ ସୁନ୍ଦର ଜାଗାଟେ ଅଛେ। ଆଉ ଇ ଜାଗାଟେ ଆମେ ଏଖେନ୍ ଟିକେ ବନା ହେଇଯାଇଥିଲୁ କହୁନ୍, ଇଟା ପୁରା କେତେ କେ ଟାଇପର ରୋଡ, ଛୋଟ ରୋଡ ଥି ଇଟା ଆସୁଛୁଁ କହୁନ୍। ଇଟା ପଚରି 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 ଆସ୍ଲୁ, କାଏଁ କି ଇଆଡ଼େ ସିଆଡ଼େ କିଛି ନି ଜଣା ପଡୁଥିଲା କହୁନ୍ ରୋଡ ରାସ୍ତା, ଆମେ ଅଲଗା ରାସ୍ତା ଥି ପଲେଇ ଆସିଥିଲୁ। ଆଉ ଇଟା ଫାଇନାଲି ପହଞ୍ଚି ଗଲୁ ନ କହୁନ୍, ଆଉ ଟିକେ ଦୂର ଅଛେ, ମନଟା ବହୁତ ଖୁସ୍ ଲାଗୁଛେ କହୁନ୍। ଆଉ ପୁରା କାଏଁ କହେବି, ପୁରା ସକାଲୁ ବାହାରିଛୁଁ, ଇଟା କହୁନ୍ ଗଧା ବୁଡ଼ା ଆସି କରିକା ବାହାରିଛୁଁ। ମନ୍ଦିର ଫନ୍ଦିର ଯାଉଥିବେ ଦେଖବେ, ଆଉ ଦେଖବେ ସକାଲୁ ବାହାରବେ ପୁରା ଫ୍ରେଶ୍ ଲାଗ୍ସି କହୁନ୍, ବହୁତ ସୁନ୍ଦର ଲାଗ୍ସି। ଆଦେ ଆମେ ପହଞ୍ଚି ଗଲୁ ଫାଇନାଲି ମା ମେଟାକାନୀ, ଯେନ୍ଟା କି ଆମର୍ ଦକ୍ଷିଣ କାଳୀ ମା ଅଛନ୍ କପଙ୍ଗ ନେ, ଯେନ୍ଟା ପାଢ଼େର୍ ମାଲ୍ ନୁ ଆଗାଡ଼ି 2 କିଲୋମିଟର କେତେ ଆଗାଡ଼ି ହେବା, ଫାଇନାଲି ପହଞ୍ଚି ଗଲୁ। ଦେଖୁନ୍, ଇ ଜାଗାଟି ମାନେ ନଡ଼ିଆ ନୁଡ଼ି ଗଦେଇଛନ୍, ଇଟା ମାନସିକ କରିଛନ୍ କହୁନ୍, ଯେ ଯେ ମାନସିକ କରସନ୍, ପୂଜା ପୂଜି କରି ସାରସନ୍, ଆଉ ଇନେ ନଡ଼ିଆ କେ ଗଦାସନ୍, ମାନେ ପୂଜା ପୂଜି କରିକେ ବାନ୍ଧି ଦେସନ୍ କହୁନ୍। ଆଉ ଇଟା ହେଲା ଆମର୍ ଫାଇନାଲି ମେନ୍ ମନ୍ଦିର, ଇ ଜାଗାଟେ ଯେନ୍ ଦେଖାଲି। ଇନେ ବି ଭଗବାନ ଅଛନ୍ କହୁନ୍, ଇନେ ଗୁଟେ କାଳୀ ମା ଅଛନ୍, ଆଉ ବଢ଼ିଆ ଲାଗ୍ସି ଜାଗାଟା। ଆଉ ସାଇଡ୍ ସାଇଡ୍ ପୁରା ଜଙ୍ଗଲ ଅଛେ କହୁନ୍, ବାଉଣ୍ଡ୍ରି ଦିଆ ହେଇଛେ କହୁନ୍, ବହୁତ ବହୁତ ମନ୍ଦିର ହେଇଗଲାନ ଭିତରେ, ବେଶୀ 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 10-12ଟା କେତେ ମନ୍ଦିର ହେଇଯିବା, ଏତେ ମନ୍ଦିର ଅଛନ୍ ଯେ ସବୁଙ୍କ, କେନ୍ ସମଲେଇ ମା, କେନ୍ ତାରିଣୀ ମା, କେନ୍ ମା ମେଟାକାନୀ, କେନ୍ ମା କାଳୀ ମା, ହେନ୍ତା ସବୁ ମାଙ୍କର ମନ୍ଦିରଟେ ଅଛେ କହୁନ୍। ଆଉ ଆମେ ମୁଇଁ ତମକେ ସବୁଆଡ଼େ ପୁରା ଗୁଟେ ମୌସମ ଥିସି କହୁନ୍, ଯେନ୍ ମୌସମ ଥି ମାନେ ଗୁଟେ କାଏଁ ପୂଜାଟେ ହେସି କହୁନ୍, କେନ୍ ମଙ୍ଗଳବାର ଦିନ ଗୁଟେ, କିନ୍ତୁ ବହୁତ ଭିଡ଼ ହେସନ୍ ଇନେ, ବହୁତ ଭକ୍ତ ସବୁ ଆଏସନ୍ କହୁନ୍, ଦୂର ଦୂରାନ୍ତରରୁ ଭକ୍ତ ସବୁ ଆଏସନ୍, ମାନସିକ କରିଦିସନ୍ ଇନେ। ବହୁତ ମାନେ ମର୍ଯ୍ୟାଦା ଅଛି କହୁନ୍ ଇ ଜାଗାଟା, ମାନେ 50 ବରଷ କେତେ ହେଇଗଲାନ ଜାଗାକେ ମାନି ଆସୁଛନ୍ ଲୋକମାନେ, ଆଉ କହୁଛନ୍ କି ସତ୍ ହେସି ଘଟଣା ଜାଣା ବି ପୂଜା ପାଠ କଲେ କହୁନ୍। ଏଟା ସମଲେଇ ମାଙ୍କର ମନ୍ଦିର ଏ। ଆଉ ସୁନ୍ଦର ଥିଲା କହନ୍, ବହୁତ ସୁନ୍ଦର। ସେ ଜାଗାକେ ଗଲେ ଆପଣ ଅନୁଭୂତି କରିପାରବେ କି ଜାଗାଟା କେତେ ସୁନ୍ଦର ଅଛେ, କେତେ ବଢ଼ିଆ ଅଛେ। ପୁରା ଜଙ୍ଗଲ ଭିତରେ ଅଛେ ମନ୍ଦିରଟା, ବହୁତ ସୁନ୍ଦର ଲାଗୁଛେ, ମନକେ ଦିଲ୍ ଖୁସ୍ ହେଇଯିବା। ଏଇଟା ମେନ୍ ମନ୍ଦିର, ଯେନେ କି ଆମର ତାରିଣୀ ମା ଅଛନ୍ ଆଉ ମା ମେଟାକାନୀ ମା ଅଛନ୍। ଆଉ ଏଇଟା ଗୁଟେ ଦେଖୁନ୍, ସାପ ଭଗବାନଟେ ଅଛନ୍ ଇନେ, ଶିବ ଭଗବାନ ବିନୁଆଥି ବାହାରିଛନ୍। ଆଉ ଇଟା ଦେଖୁନ୍, ଇଟା ସବୁ ସେ ମାନସିକ କରସନ୍, ନଡ଼ିଆ ଫଡ଼ିଆ ସବୁ ଦେସନ୍ କହୁନ୍। ଇ ଜାଗାଥି ଗଦେ କିରା ବହୁତ ଡେଙ୍ଗ୍ କରିଥିଲେ, ଅଧା ସିଆଡ଼େ ବି ଅଛେ କହୁନ୍, ଅଧା ଦୁଇ ଜାଗା ରଖିଛନ୍ ଇନେ। ଆଉ ଇନେ ଶିବ ମନ୍ଦିରଟେ ଅଛନ୍, ସୁନ୍ଦର ଶିବ ମନ୍ଦିରଟେ। ଇଟା ଶିବ ଭଗବାନଙ୍କର ମନ୍ଦିରଟେ କହୁନ୍। ଆଉ ସିଆଡ଼େ ବି ଅଛେ ଛୋଟ ମନ୍ଦିରଟେ, ସେଟା ବି ଗେଟ୍‌ଟା ଖୋଲା ନି ହେଇଥିଲା କହୁନ୍, ସେଥିର୍ଲାଗି ମୁଇଁ ଆପଣମାନକେ ଦେଖେଇ ନି ପାରଲି। ମାନେ ପହିଲନୁ ଗଲି କି ମୁଇଁ ଭିଡ଼ିଓ ବନେଇ ପକାଲି, କାଏଁ କି ପଛେ ଭିଡ଼ ହେଇଯିବେ କହିକି ମୁଇଁ ଜାନିଥିଲି। ଆମେ କାଏଁ କି ପହିଲନୁ ପହଞ୍ଚି ଗଲୁ କିନି, ସେଥିର୍ଲାଗି ମୁଇଁ ଭିଡ଼ିଓଟା ଭଲସେ ବନେଇ ପାରଲି, ଆଉ ଆପଣକେ ଜାଗାକେ ଦେଖେଇ ପାରଲି କହୁନ୍। ଆପଣକେ ଯଦି ଭିଡ଼ିଓଟା ଭଲ୍ ଲାଗ୍ବା ହେଲେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ। ଆଉ ଆପଣମାନେ ବି ଥରେ ବୁଲି ଆସବେ, ଜାଗାଟା ବହୁତ ସୁନ୍ଦର ଜାଗାଟା ଅଛେ, ପୁରା ବଢ଼ିଆ ମାଇଣ୍ଡ ଫ୍ରେଶ୍ ହେଇଯିବା ଆପଣମାନଙ୍କର। ଆଉ ଚାଲୁନ୍, ମୋର୍ ସଙ୍ଗେ ବନେଇ ରହନ୍ତୁ, ଆଉ ସବୁ ଦେଖାବି। ତ ସେ ଦାଦା ପଛଆଡ଼େ ସେମାନେ ବି ଭିଡ଼ିଓ ଫିଡ଼ିଓ କାଁ କରୁଥିଲେ କହୁନ୍। ଆଉ ଭିତରେ ବହୁତ ଫୁଲ୍ ଗଛ ଅଛେ, ଯେନ୍ ମନ୍ଦାର ଫୁଲ୍ ହେଲା, ଟଗର ଫୁଲ୍ ହେଲା, ସବୁ ପ୍ରକାର ଫୁଲ୍ ପାଇପାରବେ। ଆଉ ଇନେ ଦେଖୁନ୍, ଗୋଟେ ଛୋଟ ମାନେ ଇମାନେ ଯେନ୍ ଯେନ୍ ମାନେ ରହେସନ୍ କହୁନ୍ ଘରେ, ସେମାନେ ବି ଦୁକାନଟେ ଦେଇ ଦେଇଛନ୍। ନଡ଼ିଆ, ଯା କି ଆପଣମାନେ ଯଦି ଭୁଲି ଯାଇଥିବେ ବାହାରୁ ନେବାର୍ ଲାଗି, ସେନେ ନଡ଼ିଆ, ଧୂପକାଠି, ଚାଉଲ୍ ଧରିକିରି ସବୁ କିଛି ପାଇପାରବେ। ଆଉ ମନ୍ଦାର ଫୁଲ୍, ଆମର ସବୁ ଫୁଲ୍ ଗୁରା ସେନେ ଅଛେ। ସେନେ ମାନେ ମାଲା ମୁଲି ଗଥିକିରା ସେମାନେ ରଖିଛନ୍। ଆଉ ଆପଣମାନଙ୍କର କିଛି ଅସୁବିଧା ନି ହୁଏ। ଏଇଠି ଗୋଟେ ବହୁତ ବଡ଼ ବରଗଛଟେ ଅଛେ କହୁନ୍, ଇନେ ସଭେ ଆସିକିରା ବସସନ୍, ଭକ୍ତମାନେ ଯେତେ ଯାଇଥିସନ୍। ଆଉ ଇନେ ଇ ମନ୍ଦିର୍ ଥି ଦେଖସନ୍, ମେନ୍ ନନା ଯିଏ ଅଛନ୍, ସେମାନେ ଦେଖସନ୍ କହୁନ୍, ଦଲ୍ ଦେଖସନ୍। ଆଉ ଇନେ ସଭେ ଭକ୍ତମାନେ ବସିଥିସନ୍, ସଭେ ଜଣେ ଜଣେ, ଜଣେ ଜଣେ ଯିସନ୍। ମୁଇଁ ଇଟା ଦେଖୁଥିଲି କହୁନ୍, ସେ ଦାଦା ତାପନେ ଦେଖଉଥିଲେ କହୁନ୍, ତାପନେ ତାଙ୍କର୍ ଲାଗି ପୂଜା କରବାର୍ ଲାଗି ଆସିଥିଲେ, ମୁଇଁ ହେନ୍ତା ପୂଜା କରବାର୍ ଲାଗି ଆସିଥିଲି ବୋଲେ ମୋର୍ ପାଲି ନି ଆସିଥିଲା ବୋଲେ ମୁଇଁ ବସିଥିଲି। ଆଉ ଛୋଟ ଭିଡ଼ିଓଟେ ନେଇଗଲି ଆପଣମାନକେ, ଆଉ ଦେଖିଦେଲି। ଏଇଟା ଗୋଟେ ବହୁତ ବଡ଼, ମାନେ 60-70 ବରଷ ହେଇଗଲାନ ଇ ବରଗଛକେ, ଯେନ୍ଟା କି ଇନେ ଅଛନ୍। ଇ ଜାଗାଟି ବହୁତ ସୁନ୍ଦର ଲାଗୁଥିଲା, ଛାଏଁ ଛାଏଁ ଥିଲା, ବଢ଼ିଆ ଲାଗୁଥାଏ। ଆଉ ଦେଖୁନ୍, ଇଟା ପ୍ରସାଦ ବି ଦଉଥାନ୍, ବଢ଼ିଆ ଲାଗଲା, ମିଠା ଲାଗଲା କହୁନ୍, ଖିରି ଥିଲା ଇଟା। ଆଉ ଦିଲ୍‌କେ ପୁରା ଖୁସ୍ ଲାଗିଗଲା କହୁନ୍, ମନ୍ଦିର୍ ଫନ୍ଦିର୍ ଯାଇଥିବେ, ଏନ୍ତା ଟିକେ ମିଲିଗଲା କହିଲେ ଖୁସ୍ ଲାଗିସି କହୁନ୍। ଆଉ ଇଟା ସବୁ ମନ୍ଦାର ଫୁଲ୍, ଆଉ ଇନେ ବସସନ୍ କହୁନ୍, ସେ ଯେତେ ପହିଲେ ଆଏସନ୍ କି ବସସନ୍ ହେ ଜାଗାଥି। ଆଉ ଇଟା ବୀର ହନୁମାନ ମନ୍ଦିରଙ୍କର ପ୍ରତିମୂର୍ତ୍ତିଟେ ଅଛେ ଇନେ। ଆଉ ଇନେ ଯେ ରହେସନ୍ କହୁନ୍, ଯେ ନନା ରହେସନ୍, ଇନେ ପୂଜା ପାଠ କରା କରସନ୍, ସେମାନେ ଇନେ ରହେସନ୍। ଆଉ ରହେସନ୍, ରାତି ଜୁଗସନ୍ କହୁନ୍, ଅଧା ସେ ପାଢ଼େର୍ ମାଲ୍ ନୁ ବି ଆଏସନ୍, ଆଉ ଅଧା ଇନେ ଜୁଗସନ୍। ଆଉ ମୁଇଁ ଇଟା ଫେରବାର୍ ବେଲେ ଦେଖେଇଦେସିଁ କହେଲି ଆପଣମାନଙ୍କୁ, ଆଉ ସିନେରୀ ସବୁ ଦେଖେଇଦେସିଁ କହେଲି। ଆଉ ଫେରବାର୍ ଟାଇମ୍ ଏ କହୁନ୍, ଗଲା ବେଲେ ତ ଦେଖେଇ ନି ପାରଲି ଟିକେ ଜାଗାଟା। ଭଲ୍ ଲାଗଲା କହୁନ୍, ବହୁତ ଲାଗଲା, ଫ୍ରେଶ୍ ଲାଗଲା, ବହୁତ ସୁନ୍ଦର ଲାଗଲା, ପୁରା ମନ୍ ମୁଗ୍ଧ ହେଇଗଲା କହୁନ୍। ଆଉ ଦୁଇଟା ଇଟା ସିଂହ ଦୁଇଟା ଅଛନ୍ ଗେଟ୍ ନେ, ସିଂହ ଦ୍ୱାର ଲେଖି ୱେଲକମ୍ କରୁଛନ୍। ବହୁତ ଲୋକ୍ ଆସିଥିଲେ, ବହୁତ ଫେରି ଯାଇଥିଲେ ନ କହୁନ୍। ନିଜର୍ ନିଜର୍ ଗାଡ଼ି ଥି ଆସବେ, କାଏଁ ଯେ କି ଇନେ ଅଟୋ କି ମେଜିକ୍ କିଛି ନି ଆସେ କହୁନ୍, ଆପଣମାନେ ନିଜର୍ ନିଜର୍ ଗାଡ଼ି ଥି ଆସବେ। ଆଉ ଆମେ ଇଟା ଫେରଲୁ କହୁନ୍, ଦେଖେନ୍, ଏଟା କୁଣ୍ଡୁକେଲା ପାଖେ ଏଟା ବ୍ରିଜ୍ ଗୁଟେ ପଡ଼ସି, ଭାବଲି ଆପଣଙ୍କୁ ଦେଖେଇ ଦେସି। ସୁନ୍ଦର ମନ୍ଦିରଟେ ଅଛେ ଇନେ ବି, ବହୁତ ସୁନ୍ଦର ମନ୍ଦିରଟେ ଅଛେ। ଦେଖି ଶିବ ଭଗବାନଙ୍କ ମନ୍ଦିରଟା। ଆମେ ଉତ୍ତର ମୁଖ କହୁଥିଲୁ, କାଏଁ ଯେ କି ସେନୁ ଲେଟ୍ ହେଇଯାଉଥିଲା, ଦେଖୁନ୍ 2 ବଜି ଯାଇଥିଲା ନ ବୋଲେ ଭୋକ୍ ବି ବହୁତ ଲାଗୁଥିଲା ବୋଲେ ଆମେ ଭାଗସୁଁ କହେଲୁ। ଆଉ ଆପଣମାନକେ ଦେଖେଇ ନି ପାରଲି ମନ୍ଦିରଟା କହୁନ୍, ଜଷ୍ଟ ଟିକେ ଖାଲି ଦେଖେଇଦେଲି। ଆମେ ଇଟା କୁଣ୍ଡୁକେଲା ପହଞ୍ଚି ଗଲୁ, ଏଖେନ୍ ପହଞ୍ଚା ପହଞ୍ଚି ହେଇଗଲୁ କହୁନ୍, ଇଟା ପହଞ୍ଚି ଗଲୁ। ଆଉ ଇନେ ଆମେ ଗୁପଚୁପ୍ ଖାଉଛୁଁ, ବହୁତ ଭୋକ୍ ଲାଗୁଥିଲା ବୋଲେ ଭାବଲୁ ଗୁପଚୁପ୍ ଟିକେ ଖାଇ ପକାସୁଁ କହିକିରା, ଆଉ ଘରକେ ଯିମୁ। ଆଉ ଇନେ ଗୁପଚୁପ୍ ଟିକେ ଖାଇ, ଯିଏ ବି ଆସବେ ଇନେ ଗୁପଚୁପ୍ ଖାଇବେ, ବହୁତ ସୁନ୍ଦର ଲାଗ୍ସି, ମିଠା ଗୁପଚୁପ୍ ଖାଇବେ, ବଢ଼ିଆ ବନାସନ୍। ଇ ଜାଗାଟା କୁଣ୍ଡୁକେଲାର, ଇ ଜାଗାଟା ମନେ ରଖିଥାନ୍, ATM ସାମ୍ନା ଥି। ଆଉ ମୁଇଁ ଏଖେନ୍ ଘର୍ ଫେରୁଛେଁ, ଆପଣମାନେ ବି ଭଲସେ ଥିବେ। ଜୟ ମା ସମଲେଇଙ୍କର କୃପାନୁ ମୁଇଁ ଆପଣମାନଙ୍କର ଲାଗି ପ୍ରେ କରବି, ଭଲସେ ଥିବେ। ଫେର୍ ଗୁଟେ ଭେଟ୍ ହେମା ନୂଆ ଭିଡ଼ିଓ ଥି। ଜୟ ମା ସମଲେଇ।